ହାଇ ଫ୍ରେଣ୍ଡ। ବାବୁ, ହେନ କରିଦେ ଟିକେ, ହେନ କରିଦେ, ହେନ କରିଦେ। ତ ଫ୍ରେଣ୍ଡ, କାଣା କହେମି, ବହୁତଟେ ଖୁସ୍ ମୁଇଁ, ବହୁତ ବେଲେ ବହୁତଟେ ଖୁସ୍ ଅଛେ। ତ ଖୁସ୍ ଖବର କାଣା ବି ଆପଣମାନେ ଜାଣି ନାଇଁ ଥିବେ, ତ ଆପଣଙ୍କୁ ମୁଇଁ ସେୟାର କରମି। ସବୁ ତ କରସି, ହେଲେ ଅଲଗା ଦିନ ତ ଏତେ ନାଇଁ କରି, ଲେକିନ୍ ଆଜି ଭାବଲି ଟିକେ କରିଦେସି। ଏନ୍ତା ତ କିଛି ବ୍ଲଗିଂ କରବାର୍ ନାଇଁ। ତ ସ୍ନେହା ନେହା ଶୁଇଛନ୍, ଆଉ ବାବୁ ବି ଶୁଇଥିଲା, ଉଠଲା ଏବେକା। ଆଉ ଭାବୁଥିବେ କି ବ୍ଲଗ୍ କାଇଁ ଯେ ଠିକ୍ ସେ ଆଏବାର୍ ନାଇଁ ଟାଇମ୍। ଏକ୍ଚୁଆଲି ସତ୍ କଥା କହେମି କାଁ, ମୁଇଁ ବାପାର୍ ଟେନସନ୍ରେ, କବିତା ଟେନସନ୍ରେ, ବାପାର୍ ଟେନସନ୍ରେ, କବିତା ଟେନସନ୍ରେ ମୁଇଁ ଭିଡ଼ିଓ ହିଁ ବନାବାର୍ ନାଇଁ। ଆଉ ଏଡ଼ିଟ୍ କରବାର୍ ଲାଗି ମତେ ବିଲକୁଲ ମନେ ନାଇଁ। ଏଡ଼ିଟ୍ ବେଲେ ଭିଡ଼ିଓ ମାନେ ଅଛି, ଲେକିନ୍ ମୁଇଁ ଏଡ଼ିଟ୍ କରି ନାଇଁ ପାରବାର୍ ଠିକ୍ ସେ, ତ ଭିଡ଼ିଓ ମୁଇଁ ନାଇଁ ଦେବାର୍। ତ ମୁଇଁ କାଣା ନୂଆ ଜିନିଷ୍ କିଣିଛେଁ, ତ ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରମି। ସେଦିନ ତ ଦେଖିଥିଲେ, ନାଇଟି କିଣିଥିଲି ଆଉ ପାୟଲ କିଣା ହେଇଥିଲା। ତ ଫେର୍ ଆଉ କାଣା କାଣା କିଣା ହେଇଛେ, ତ ଦେଖୁନ୍, ମତେ ତ ଭଲ୍ ଲାଗୁଛେ, ଆପଣଙ୍କୁ ଭଲ୍ ଲାଗ୍ବା କି ନାଇଁ ଯେ ମୁଇଁ ନାଇଁ ଜାନି। ବୁଆ, ଆମର୍ 90% ଡେଲି ଡାଟା ଖତମ୍ ହେଇଗଲାନ। ମୁଇଁ କାଣା କଲି? ହଁ, ଗୁଟେ ଫେସବୁକ୍ ପେଜ୍ରେ ଗୁଟେ ଭିଡ଼ିଓ ଅପଲୋଡ଼ କଲି ଆଉ ୟୁଟ୍ୟୁବ୍ରେ ଗୁଟେ ଭିଡ଼ିଓ ଅପଲୋଡ଼ କଲି, ତ ସରିଥିବା ଆଉ। ଓ ମମି, ଯା ଉଠେ ପୂଜା, ଦିଦି ଉଠ ବୋଲ ପୂଜା। ଚାଲ। ସ୍ନେହା, 6 ବାଜିଲାଣି, ଉଠ। ହେଁ? ଉଠ। 6ଟା ହେଇଗଲାଣି। ତ ମୁଇଁ କାଣା କିଣିଛେ ଆପଣମାନଙ୍କୁ ଦେଖାମି ଟିକେ। ବିଗ୍ ଦୁଇ ବ୍ୟାଗ୍ କପଡ଼ା। ତ ବହୁତଟେ ଖୁସ୍ ଲାଗୁଛେ, ଯାହା ହଉ କପଡ଼ା ତ କିଣି ଦଉଛୁ, ଲେକିନ୍ ଘରେ କି ଗଡରେଜରେ ରଖବାର୍ ଲାଗି ଜାଗା ନାଇଁ ହଉଛେ। ତ ଦେଖାମି। ତ ଫ୍ରେଣ୍ଡ, ଫାଇନାଲି ମୋବାଇଲ ଲଗାଲି ଷ୍ଟାଣ୍ଡରେ, ଆଉ ଏଇଟା ମୋର ବାହାରଲା, କାଣା କାଣା ସପିଂ କରିଛେଁ ଦେଖୁନ୍। ଏଟା ଗୁଟେ ହେଲା ନାଇଟି, ପୁରା ପତଳା କପଡ଼ାର ଅଛି, ପୁରା ପୁନପୁନି କପଡ଼ା, ପୁନପୁନି। ତ ପୁରା ସିମ୍ପଲ ଡିଜାଇନ ଅଛି, ଲେକିନ୍ କପଡ଼ା ପୁରା ସଫ୍ଟ ଅଛି, ପୁରା ହାଲକା ଅଛି। ଖରା ଦିନ ଅଛି ନା, କପଡ଼ା ଭଲ୍ ଲାଗ୍ବା ପିନ୍ଧବାର୍ ଲାଗି। ଆଉ ଲାଇଟ୍ ପିଙ୍କ କଲର୍ ଅଛି, ଭଲ୍ ଲାଗୁଛି। ଆଉ ତାର୍ ରେଟ୍ ହେଲା 475। ଦେଖାଯାଉଛି କାଁ? ତ ନାଇଟି ବେଶୀ ନେଇଛି କାଁ, ବତାବେ ଟିକେ କମେଣ୍ଟ କରିକିରି। ଲେକିନ୍ କପଡ଼ା ପୁରା ପତଳା ଅଛି। ତ 25 ଟଙ୍କା କମ୍, 500 ଟଙ୍କା ନାଇଟି। ଆଉ ଇ ଯେନ୍ଟା ମୁଇଁ ପିନ୍ଧିଛେ ନାଇଁ କାଁ, ଇଟା ପୁରା 800 ଟଙ୍କା। ଇଟା 500 ନାଇଁ କି 700 ନାଇଁ କି କିଛି ନାଇଁ, ଇଟା ପୁରା 800 ଟଙ୍କା। ଭଲ୍ ଲାଗୁଛେ, ଲେକିନ୍ ତାନୁ ଇଟା ମୋଟା ଅଛି, ଲେକିନ୍ ଇଟା ପୁରା ପତଳା ଅଛି। ତ କିଛି ଖାସ୍ ଡିଜାଇନ ନାଇନ, ଲେକିନ୍ ଖରା ଦିନରେ ପୁରା ପତଳା କପଡ଼ା ଅଛି ନା, ଭଲ୍ ଲାଗ୍ବା ପିନ୍ଧବାର୍ ଲାଗି। ତ ଏଟା ଗୁଟେ 475ର ଗୁଟେ, ଆଉ ତାର୍ ସାଙ୍ଗରେ ଏଟା ଗୁଟେ ଏବେ ଅଫର୍ ଅଛି ଟର୍କିସଟେ। ତ ଏଟା ହେଲା 59ର, ଏଟା 59ର ଟର୍କିସଟେ, ତାର୍ ସାଙ୍ଗେ ଅଫର୍ ଅଛି ଏବେକା। ଆଉ ମାନେ ବିଲ୍ ମାନେ ଅଛି। ଆଉ ଗୁଟେ ଜିନିଷ ଗେସ୍ କରୁନ୍, ଏଟା ନାଇଟି କି ଶାଢ଼ୀ କି ଡ୍ରେସ୍, ଗେସ୍ କରୁନ୍। ତ ଆପଣମାନଙ୍କୁ ମୁଇଁ ଏତେ ଭଲ୍ ପାଏସି, ଥୋଡ଼ି ନା ମୁଇଁ କନଫ୍ୟୁଜରେ ରଖ୍ମି, ବିଲକୁଲ ନାଇଁ ରଖେ। ତ ଇଟା ହେଲା ଗୁଟେ ଡ୍ରେସ୍, ନାଇଟି ଫାଇଟି କିଛି ନାଇଁ ସେ। ନାଇଟି ତ ଏଟା ଗୁଟେ 800 ଟଙ୍କା, ହେଟା ଗୁଟେ 475, ଦୁଇଟା ନାଇଟି କିନଲେ ଆଉ କେତେ କିନବ? ଆର୍ ନାଇଁ କିନବ। ଆଉ ମୋର୍ ମା କହୁଥିଲେ କି ସେ ଦୁଇଟା କି ତିନିଟା ନାଇଟି କିଣି ଦେଇଯାଏ ବୋଲି କହୁଥିଲେ। ତ ଏଟା ଗୁଟେ ଡ୍ରେସ୍, ଲଙ୍ଗ ଡ୍ରେସ୍, ଯେନ୍ଟା କି ପୁରା ଲଙ୍ଗ ବେଲେ ପୁରା ଲଙ୍ଗ, ଯେନ୍ଟା କି ପୁରା ଘୁଷରିକିରି ଖୁସରିକିରି କାଣା ହେଇଯାଉଛେ, ଏଇଟା ପୁରା ଲମ୍ବା ଡ୍ରେସ୍ଟେ। ତ ମୁଇଁ ଅନଲାଇନରୁ ଡ୍ରେସ୍ ପତର ମତେ ଟିକେ ବି ଭଲ୍ ଲାଗେନି, ଏଟା ମାର୍କେଟରୁ କିଣି ଆଣିଛେ ଦେଖୁନ୍। ହେଲା, ଅନଲାଇନର ଡ୍ରେସ୍ ମତେ ଟିକେ ବି ଭଲ୍ ଲାଗେନି, କପଡ଼ା ବିଲକୁଲ ଭଲ୍ ପଡ଼େନି। ଧୁଇ ଦେବ ବେଲେ ତାର କଲର୍ ଛାଡ଼ି ଯାଉଛି। କେନ୍ଟା ତ ଦେଖାବା ଲାଗି ପୁରା କଟନ୍ ଲେଖି ଦଉଛି, ପିଓର କଟନ୍, ଦେଖିଲେ ଆଣଲା ବେଲେ କେନ୍ ଗୋଟେ ଅଲଗା କପଡ଼ା ବାହାରୁଛି। ତ ମତେ ଟିକେ ବି ଭଲ୍ ଲାଗବାର୍ ନି। ଏଇଥର ମୁଇଁ ଦୁଇଟା ଅନଲାଇନରେ ଡ୍ରେସ୍ ମଗେଇଥିଲି, ଯେନ୍ଟା କି ବାପା ଘରକେ ଯେତେବେଳେ ଯାଇଥିଲି ମୁଇଁ, ଧଳା ଡ୍ରେସ୍ଟା ଦେଖିବେ, ସେଟା ଗୋଟେ ଡ୍ରେସ୍ଟେ ମଗେଇଥିଲି 500 ଟଙ୍କା। ସେ ଡ୍ରେସ୍ଟା ଟିକେ ଭଲ୍ ଅଛି, ଲେକିନ୍ ଆଉ ଗୋଟେ ବ୍ଲାକ୍ଟା ମଗେଇଥିଲି ସମ୍ବଲପୁରୀ ଟାଇପ୍ର, ସେଟା ବି ସେଇ 500 ଟଙ୍କା। ଲେକିନ୍ ମତେ ସେଟା ଟିକେ ବି ଭଲ୍ ଲାଗବାର୍ ନାଇଁ, ମୁଇଁ ପିନ୍ଧବାର୍ ନାଇଁ। ତ ଏ ତାର ହ୍ୟାଣ୍ଡ ଦେଖୁନ୍, ଏନ୍ତା ଅଛି, ବଟରଫ୍ଲାଏ ଡିଜାଇନ ଅଛି ହ୍ୟାଣ୍ଡ। ତ ଇନ ଟିକେ ବାଗିର ଏଟା କାଣା ଗୋଟେ ଲଗିଛି। ତ ଏଟା ପୁରା କପଡ଼ା ନିକା ପୁରା ସଫ୍ଟ କପଡ଼ା ଅଛି, ପୁରା ବଢ଼ିଆ ଅଛି। ଲେକିନ୍ ଲମ୍ବା ତ ବାପରେ ବାପ, ଲମ୍ବା ତ ଲମ୍ବା ଯେ ଲମ୍ବା ତ କେତନି କେତେ ଲମ୍ବା ଅଛି। ତ କେନ୍ ଆଡ଼େ ଗଲେ ଆଇଲେ ପିନ୍ଧି ହେବା ବୋଲିକରି ଏଟା ଗୋଟେ ଡ୍ରେସ୍। ପୁରା ଲମ୍ବା ସେ କେତନି କେତେ, ସେ କେତନି କେତେ, ସେ କେତନି କେତେ ଲମ୍ବା, ଏଇଟା ବହୁତଟେ ଲମ୍ବା। ତ ଇତାର ରେଟ୍ ବି ଆପଣମାନେ ଫେର୍ ପଚାରବେ, ଇତାର ରେଟ୍ ବି ଆପଣମାନେ ଫେର୍ ପଚାରବେ, ଏଇଟା କେତେ ଟଙ୍କା ଦେଇଛ ବୋଲିକିରି, ମୁଇଁ ଜାନିଛେ। 999 ଟଙ୍କା, 999। ତ 1000 ଟଙ୍କା ଏଇଟା, ଟଙ୍କାଟେ କମ୍। ତ ଏ ଡ୍ରେସଟା 1000 ଟଙ୍କାରେ କେନ୍ତା ଅଛି ବତାବେ ଟିକେ କମେଣ୍ଟ କରିକିରି, ଭଲ୍ ଅଛେ କି ନାଇଁ କି କାଣା ବତାବେ ଟିକେ। ଆଉ ଏଇଟା ନେଚୁରାଲରେ ଅଲଗା କଲର୍ ଲାଗୁଛେ, ଟିକେ ଭିଡ଼ିଓରେ ଅଲଗା ଲାଗି ଯାଉଛେ। ତ ଏଇଟା ହେଲା ନୂଆ ଡ୍ରେସ୍ ମୋର୍, ନୂଆ ଡ୍ରେସ୍, ନୂଆ ନାଇଟି। ଦୁଇଟା ଡ୍ରେସ୍ ମଝିରେ ଯେନ୍ ଆଣିଥିଲି, ମୋର୍ ମନେ ନାଇଁ, ମୋର୍ ମାଇଣ୍ଡରେ ହିଁ ନାଇଁ ଥିଲା ମୁଇଁ ଦେଖାମି ବୋଲି ଆପଣଙ୍କୁ, ଦେଖେଇ ନାଇଁ। ଯେନ୍ଟାକି ଅନଲାଇନରେ ଦୁଇଟା ଡ୍ରେସ୍ ମଗେଇକିରି ପିନ୍ଧି ବି ସାରିଦେଲି ନ, ସୋର୍ ବି ନାଇଁ। ଆଉ ଏ ନାଇଟି ମୁଇଁ ବିଲକୁଲ ଫିଟିଂ ହିଁ ନାଇଁ କରି, ନା ହ୍ୟାଣ୍ଡ କରିଛେ, ନା ବଡି କରିଛେ, କିଛି ନାଇଁ। ଟିକେ ଅଧିକା ଯଦି ଦାମକିଆ ନାଇଟି ଆଣବ ବୋଲେ ନିକା ଟିକେ ଫିଟିଂ ହେସି, ଆଉ ଏଇ 200-250 ଟଙ୍କିଆ ନାଇଟି ଆଣବ ବୋଲେ ନିକା ଇଆଡ଼ୁ ଗଳି ଯାଉଥିବା, ଇଆଡ଼େ ଗଳି ଯାଉଥିସି, ଇଆଡ଼େ ଗଳି ଯାଉଥିସି। ଏଇଟା ସତ କଥା। ତ ଡ୍ରେସଟା ବହୁତ ମତେ ଭଲ ଲାଗୁଛି, ତ ଆପଣମାନଙ୍କୁ ଭଲ ଲାଗୁଛି କି ନାଇଁ ମତେ କମେଣ୍ଟରେ ବତାବେ, ଠିକ ଅଛି? ତ ଏଇଟା ଥିଲା ଆଜିର ବଜାର ବାଟ। ଖରା ଦିନ ନିକା ଏବେକା ଶାଢ଼ୀ ପିନ୍ଧବାର୍ ଲାଗି ବିଲକୁଲ ଭଲ ଲାଗବାନି। ଆଉ ହେନ୍ତା ବି ତ ଆମର ଟିଟଲାଗଡ଼ର ଖରା ତ ବାପରେ ବାପ, ଟିଟଲାଗଡ଼ ନାଇଁ ଗଲ ନନି ତତଲାଗଡ଼ ନାଇଁ ବୋଲନ୍ କା? ତ ସେମ୍ ହିଁ ଏଟାରେ ଟିଟଲାଗଡ଼ରେ କାଣା କପଡ଼ା ପିନ୍ଧବ ବୁଆ, ଗରମରେ ମରିଯିବ। ଶାଢ଼ୀ ପିନ୍ଧିକି ରହବାଟା ମୁସ୍କିଲ ହେ ଟିଟଲାଗଡ଼ରେ। ଭାଙ୍ଗିଦେଲା ଖିଡ଼କି। ଗୁଟେ ବେଗ୍, ଏ ଟର୍କିସ୍ ଆଉ ସେଟା କରି ଗୁଟେ ବେଗ୍, ନାଇଟି ସାଙ୍ଗେ ଟର୍କିସ୍ ଥିଲା। ଆଉ ଏଟା ହେଲା ବିଲ୍ ମାନେ। 1000 ଟଙ୍କା। ଆଉ ଗୁଟେ ଏଟା ଟର୍କିସ୍ ଆଉ ସେଟା ମିଶିକରି 535 ଟଙ୍କା ନାଇଟି। ତ ବିଲ୍ ଦୁଇଟା ମାର୍କେଟିଂ ହେଇଗଲା ଦୁଇ ବ୍ୟାଗ୍। କପଡ଼ା ଅଛେ, ଏଟା ଫେର୍ ପକାବି। ଆଉ ଏଟା ପେଣ୍ଟ ମାନେ କେତେଟା ପକେଇଛେ ଏମାନଙ୍କର। ଆଉ ଏଟା ଏତ୍କି କପଡ଼ା ଅଛେ, ଏଟା ପଛେ ପକାମି। ରାତିର୍ ବେଲା କାମ କରୁଛେଁ, ଦିନ ଯାକ ତ ନାଇଁ କଲି। ଆରୁ ଅଟା ଉଟି କିଛି ନାଇଁ ଚଟକବାର, ଅଟା ଟିକେ ଚଟକିମି। ଆଉ ଚିକେନ ବନାମି, ଚିକେନ ଅଣା ହେଇଛେ, ଚିକେନ ବନାମି। ଆଉ କପଡ଼ା ମାନେ ଆଣି ପକାଲି ଯାଇକରି, ଯେତେ ଶୁଖିଥିଲା କପଡ଼ା ଆଣଲି ଯେ ଇଏ ଭାଙ୍ଗି ଦଉଛେ। ତ ଇଏ ଭାଙ୍ଗୁଛେ, ମୁଇଁ ଯାଉଛେ ଅଟା ଚଟକି ଦେମି। ଭାଙ୍ଗି ତ ସାରଲାନ, ଆଉ ଟିକେ ପରି ଅଛେ। ତ ଇଏ ଭାଙ୍ଗି ଦଉଛେ, ମୁଇଁ ଯାଉଛେ ଅଟା ଚଟକି ଦେମି ଆଉ ଚିକେନ ଫିକେନ ଟିକେ ବନାମି। ଆଉ ମାଉସୀ କଲ୍ କରୁଛେ, ମାଉସୀ ସାଙ୍ଗେ ଟିକେ କଥା ହେମି ଆଉ ଚିକେନ ବନାମି। ତ ସେଥିଲାଗି ଧରିଛେ ବ୍ଲୁଟୁଥ୍। ତ ଚିକେନ ନେଇ ଯାଏସି, ଫ୍ରିଜରେ ଥିଲା। ମସଲା ଚିକେନ ଲାଗି। ଚିକେନ। ତ ଚିକେନ ମସଲା ଆଣି ପକାଲି, ତ ଅଟା ବି ଟିକେ ଚଟକି ପକାସି। ଆଉ ବାସନ ତ ଧୁଇଛେଁ ଏବେକା, ସିଆଡ଼େ ଅଛି, ନାଇଁ ଆଣେ, ଯେତେ ବାସନ ଥିଲା ରଖି ରୁଖା ଦେଇଛେଁ। ତ ପହଲା ଅଟା ଟିକେ ଚଟକି ଦେସି, ତାପରେ ଚିକେନ ବସେଇଦେମି। ତ ଘାଣ୍ଟି ଘାଣ୍ଟିକିରି ଆଡ଼େ ରୁଟି ବନାମି, ନାଇଁ କା? ଏଇନ ବସିଛନ୍ ବାବୁ ଆଉ ପୁତଲୁ। ବାବୁ ବିସ୍କେଟ ଖାଉଛେ ଯେ ପୁତଲୁ ଟିକେ ଖୁଏଇ ଦଉଛେ। ଯାଏସି ମୁଇଁ କାମ କରସି ବା। ମାଉସୀ ସାଙ୍ଗେ କଥା ହେଇ ମୁଇଁ ଚିକେନ ବନାଲି, ଲେକିନ୍ ଆଉ ଭିଡ଼ିଓ ବନେଇ ନାଇଁ ପାରଲି। ଆଜି ଏଟା ମସଲାରେ ବନଉଛେଁ, ଯେନ୍ଟାକି ବଟା ମସଲା ଦେଇକିରି। ତ ଏଟା ମୁଇଁ ବିଲକୁଲ ସେତ୍କି ବେଳୁ ମିନିମମ୍ ବସେଇକିରି ହେଇଗଲାନ ଅଧା ଘଣ୍ଟା ପ୍ଲସ୍, ବୋଲେ ଅଧା ଘଣ୍ଟା ପ୍ଲସ୍ ହେବାନ। ମୁଇଁ ବିଲକୁଲ ୱାନ୍ ଡ୍ରପ୍ ବି ପାଣି ନାଇଁ ଦେବାର୍। ଭାବୁଛେଁ ଆଜି ସନ୍ତଲା ଟିକେ କାଢ଼ମି। ବହୁତ ଦିନ ପରେ ଏନ୍ତାଟା ବନେଇଛେଁ ନା, ତ ସନ୍ତଲା ଟିକେ ଆଜି ଖାଇବାର୍ ଲାଗି ଇଚ୍ଛା ଲାଗୁଛେ। ତ ଏଟା ଆଉ ଟିକେ ଭଲ୍ କରି ସିଝୁ, ବିଲକୁଲ ପାଣି ନାଇଁ ଦିଏ। ସନ୍ତଲା ଟିକେ କାଢ଼ଲା ପରେ ପାଣି ଦେମି। ତ ଏଟା ଢାଙ୍କି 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 ସିଝଉଛେ। ଚିକେନ ମୋର୍ ହେଇଗଲା ଅଲରେଡ଼ି। ପାଣି ପୁଣା ଦେଇକରି ଫୁଟି ଫୁଟା ଗଲା ବି ଏଟା ବନ୍ଦ କରିଦେଲି ନା। ରୁଟି ସାଙ୍ଗେ ଖାଇବାର୍ ଲାଗି ତ ଟିକେ ଜୁସ୍ ନାଇଁ ରଖିଲେ ଭଲ୍ ନାଇଁ ଲାଗେ। ତ ଏନେ ମିଟ୍ ମସଲା ବି ଦେଇଦେଲିନ, ଲେକିନ୍ ଧନିଆ ପତର ମାନେ ନାଇନ, ସରି ଯାଇଛେ। ଆଉ ଯେନ୍ଟା ଅଛି ଧନିଆ ପତର ଫ୍ରିଜରେ, ହେଟା ମତେ ଭଲ୍ ନାଇଁ ଲାଗବାର୍ ଦେବାର୍ ଲାଗି, ପୁରା ମେରମେଟ ହେଇଗଲାନ ସେଟା। ତ ହେଇଗଲା ଚିକେନ ରେଡ଼ି। ଅଟା ଚିଟକି ଦେଇଛେଁ ବହୁତଟେ। ତ ରୁଟି ବନାମି ଏବେ, ଚିକେନ ହେଇଗଲା। ମୋବାଇଲ ଚାର୍ଜ ବି ନାଇଁ ଥିଲା, ମାଉସୀ ସାଙ୍ଗେ ଚାର୍ଜ ପକେଇକରି କଥା ହଉଥିଲି। ମେସିନରେ କପଡ଼ା ପକେଇ ଦେଇଛେଁ, ଯାଉଛେଁ ଦେଖିମି, ହେଟା କାଢ଼ିଦେମି, ଆଉ ଇଆଡ଼େ ରୁଟି ଆର କପଡ଼ାକେ ପକେଇଦେମି, ଆଉ ରୁଟି। ଓ ଲୋ। ମାମି ନା ନୋରେ ରେ। କାଡ଼ା? ମାମି। ଓ ଗୋ ଧନ। ନାନୁ ଅଲଗାଇ। ହାଏ ନାନୀ କହିଦେ ତ। ହାଏ। ନାନୀ। ନାନୀ କହିଦେ, ନାନୀ ତତେ ଦେଖସି ନା? ତାର ମୁଣ୍ଡ ନାଇଁ ନା। ଚାଉମିନ, ମଞ୍ଚୁରିଆନ ଆଉ ସିଙ୍ଗଡ଼ା, ଏଟା ଖାଇବା ବାବୁ, ଏଟା ଖାଇମୁ ଆମେ ତିନି ମା ଝି। ତ ଭୋକ୍ ଭୋକ୍ କରୁଥିଲା, ଭୋକ୍ କଲେ ତ ମୁଇଁ ବିଲକୁଲ ସମ୍ଭାଳି ନାଇଁ ପାରେ। ତ ଆସିଗଲା ଆମର ଏବେ ଇଭିନିଂ ନାସ୍ତା। ତ ଚାଲ ଖାଏମା ସବୁତିକ ମିଶିକିରି। ଆଉ ଆସ ରେ ବେଟା। ଏବେ ମଞ୍ଚୁରିଆନ ବେଶୀ ଦେଇଛେ ଯେ। ଯେତେ ଦେଇଥାଉ ବି, ଆସ ଖାଏମା, ଆସ ବସ। ତୁଇ କାଣା କମ୍ପ୍ୟୁଟର ଚଲଉଛୁ କାଁ ମନେ ମନେ? ନକଲି ଚିକେନ, ଲେକିନ୍ ମତେ ବହୁତ ଭଲ ଲାଗ୍ସି।